ଟାନ୍ ବୋଲା ସୁକୁନ ଛାତା ନା ଦେଲେ ମକେ। ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। ଦେଖୁଥିବେ, ଏଟା ଆମେ କେନ୍କେ ଆସିଛୁ। ମକେ ଦେଖା ନାଇଁ ତୁ। ଆରୁ ଏଟା ଆମେ ବ୍ଲଗ ବନେଇ ଆସିଥିଲୁ। ଫେତ୍ ମା ଆଜ୍ଞା ବ୍ଲଗ ସେ ବୋଲୁଛେ, ଭିଡ଼ିଓ ବନାବାର ଲାଗି ଆସିଥିଲୁ। ଆଉ ଝାପ୍ସା ଝାପ୍ସା ଦିଶୁଛେ, ଏତେ ବି କ୍ଲିୟର ନାଇଁ ସେ ଫୋନ୍ ନେ, ହେଥିର୍ ଲାଗି। ଏଟା ମୋର୍ ସାଙ୍ଗ ଅଶୋକ। ଆରୁ ସ୍ପ୍ରାଇଟ୍ ଥଣ୍ଡା ଫଣ୍ଡା ହେବା। ଆଉ ଏଟା ଯେ ଆମର୍ ଭିଡ଼ିଓ ଦେଖି ଜାନି ପାରୁଥିବେ ଏ ଲୋକେସନ୍ କେନ୍ଟା। ନଦୀ ତରା ଥି ଛତିଗୁଡ଼ା ଏରିଆ ନେ ଅଛୁ ଆମେ, ନଦୀ ତରା। ଆର୍ ଦେଖିଥିବ, ବାଘ ବାହାରସନ୍ ବୋଲି ଶୁନିଥିଲୁ ହେ ଘରେ ଯେ, ବାଘ ତ ନାଇଁ ନ ଏବେ, ଦିନ ବେଲେ ବାଘ କାଣା ବାହାରବା। ଏ ଜାଗା ଯେ ଯେ ଜାନିଛ, ସେ ଲାଇକ୍ କରବ, କମେଣ୍ଟରେ କହେବ ଯେ ଏ ଜାଗା କିଏ ଦେଖିଛେ। ଏଟା ଆମର୍ କ୍ୟାମେରାମ୍ୟାନ୍, ଝାଲ ଫୁଟିଗଲା, ନିଥ୍ରି ପଡୁଛେ ଝାଲ ମୋର୍ ଝାଲ, ଦେଖି ତୋର୍ ଗୁରା ଗୁରା ଗାଲ, ଲାଜେ ନାଇଁ ହନ ନା। ହଁ, ଆକେ ଜାନିଥିବ, ବହୁତଟେ ପିଲା ଜାନିଥିବ, ସ୍ନାପ୍ ସୁଟର। ହଁ, ନ୍ୟୁ ଆଇଡି ଗୋଟେ ଖୋଲିଛନ୍, ମୋର୍ ଭଞ୍ଜା। ହଁ, କୁହ ଭାଇ। କୁହ। Surf shooter. Surf shooter, Surf ସାବୁନ ସୁଟର। ତ ଯେ ଯେ ଜାନିଛନ୍ ତାର୍ ଅସଲି ନାଁ, କମେଣ୍ଟରେ କହେବ। ବୁଝଲ? ଝାରସୁଗୁଡ଼ା କିଙ୍ଗ, କାଲୁ ଦାଦା ଭାଇ ଏଟା। ଆଉ ଚାଲ, ମୁଇଁ ଆମେ ଆଗକେ ବତାମୁ କେନ୍ତା ହଉଛେ, ବ୍ଲଗରେ କଣ୍ଟିନ୍ୟୁ ରୁହ।